everyone, welcome to my YouTube channel Sambalpuri Trend Information. ଆଜ୍ ଭିଡିଓ ଆମେ ଦେଖମା, ବୌଦ୍ଧ ରାୟପୁର କେ ଯଦି ଯିବାର କେ ଚାହୁଁଛେ ବୋଲେ କେନ୍ କେନ୍ ଷ୍ଟେସନ ଦେଇକରି ଯିମା, କେନ୍ କେନ୍ ଟ୍ରେନ ଯାଉଛେ ଡାଇରେକ୍ଟ ବୌଦ୍ଧରୁ ରାୟପୁର କେ ବୋଲେ ଚାଲୁନ୍ ଦେଖମା ଏଇ ଭିଡିଓରେ। ପହଲା ବଲୁଥିଲି, ଏଟା ହଉଛେ ବୌଦ୍ଧ ରେଲୱେ ଷ୍ଟେସନ। ବୌଦ୍ଧ ରେଲୱେ ଷ୍ଟେସନରେ ଏବେ ନୂଆ ନୂଆ ଟ୍ରେନ ଚଲୁଛେ। ବୌଦ୍ଧରୁ ବଲାଙ୍ଗୀର, ବୌଦ୍ଧରୁ ଭୁବନେଶ୍ୱର କେ ଟ୍ରେନ ଚଲୁଛେ। ଆର୍ ବୌଦ୍ଧରୁ ଆଗକେ ଆମର ଦେଖିପାରୁଥିବେ ବୀର ନରସିଂହପୁର, ବୀର ନରସିଂହପୁର ଆଗକେ ଆମର ପୁରୁଣା କଟକ। ପୁରୁଣା କଟକରୁ ଭୁବନେଶ୍ୱର କେ, ପୁରୁଣା କଟକରୁ ସମ୍ବଲପୁର କେ ଟ୍ରେନ ଚଲୁଛେ ଜାନିଥିବେ। ଆର୍ ପୁରୁଣା କଟକରୁ ସିଧା ସିଧା ଇଆଡ଼େ ଯିମା ବୋଲେ ଏଟା ଆମର ଖୋର୍ଦ୍ଧା ଆଡ଼କେ ଟ୍ରେନ ଲାଇନ କମ୍ପ୍ଲିଟ ନାଇଁ ହେବା ବୋଲି, ଯେବେ କମ୍ପ୍ଲିଟ ହେବା, ଇଆଡ଼େ ଆମର ଖୋର୍ଦ୍ଧା ଆଡ଼କେ ଯାଇ ପାରବି। ଇଆଡ଼େ ଯଦି ଦେଖମା ବୋଲେ ଦଶପଲ୍ଲାରୁ ଖୋର୍ଦ୍ଧା ତକ୍ କମ୍ପ୍ଲିଟ ହେଇଛେ କାମଟା। ଦଶପଲ୍ଲାରୁ ପୁରୁଣା କଟକ ତକ୍ କାମ ଚାଲିଛେ, ଏ ସବୁ ଟନେଲ କାମ ମାନେ ଚାଲିଛେ। ଆର୍ ପୁରୁଣା କଟକରୁ ଯଦି ଯିବାର କେ ଚାହୁଁଛେ ବୋଲେ ରାୟପୁର କେ କେନ୍ କେନ୍ ଷ୍ଟେସନ ଦେଇକରି ଯିମା, ଚାଲୁନ୍ ଦେଖମା। ଦେଖିପାରୁଥିବେ ପୁରୁଣା କଟକ ରେଲୱେ ଷ୍ଟେସନ, ପୁରୁଣା କଟକରୁ ଦେଖିପାରୁଥିବେ ବୀର ନରସିଂହପୁର, ବୀର ନରସିଂହପୁରରୁ ବୌଦ୍ଧ, ବୌଦ୍ଧରୁ ଆମର ତାପରେ ଝାରମୁଣ୍ଡା ଷ୍ଟେସନ, ଝାରମୁଣ୍ଡାରୁ ତାପରେ ଆଗକେ ଆମେ ଗଲେ ପୁରୁଣାପାନି, ପୁରୁଣାପାନିରୁ ସିଧା ଆଗକେ ଆମେ ଗଲେ ତେଲ୍ ନଦୀ, ତେଲ୍ ନଦୀ ଡେଗମା ବୋଲେ ତେଲ୍ ନଦୀର ଇଆଡ଼କେ ହଉଛେ ଆମର ବୌଦ୍ଧ ଡିଷ୍ଟ୍ରିକ୍ଟ, ଆର୍ ତେଲ୍ ନଦୀର ଇଆଡ଼େ ହଉଛେ ସୋନପୁର ଡିଷ୍ଟ୍ରିକ୍ଟ। ତେଲ୍ ନଦୀ ଇଆଡ଼କେ ଯେଟା ମହାନଦୀ ଅଛେ, ଇନ ଆମର ମିଶିଛେ, ରାମେଶ୍ୱରମ ଅଛେ ଇନ। ତାପରେ ସୋନପୁର, ପୁରୁଣାପାନି ବୋଲେ ଅଛେ ସୋନପୁର, ସୋନପୁର ଆଗକେ ଆମର ନରସିଂହଗଡ଼ ରେଲୱେ ଷ୍ଟେସନ, ନରସିଂହଗଡ଼ ଆଗକେ ଆମର ଝାରତରଭା ରେଲୱେ ଷ୍ଟେସନ, ଝାରତରଭା ଆଗକେ ଆମର ବିଛୁପାଲି, ବିଛୁପାଲିରୁ ଆଗକେ ଯିମା ବୋଲେ ଇନ ଅଛେ ଆମର ବଲାଙ୍ଗୀର ଜଙ୍କସନ ରେଲୱେ ଷ୍ଟେସନ। ବୋଲେ କେତେଟା ରେଲୱେ ଷ୍ଟେସନ ହେଲା ଦେଖୁନ୍, ଗଣିଦିନ୍। ପହଲା ଇନ ଅଛେ ଆମର ବୌଦ୍ଧ, ପହଲା ପୁରୁଣା କଟକ ହିସାବ କରୁନ୍। ପୁରୁଣା କଟକ 1, ବୀର ନରସିଂହପୁର 2, ବୌଦ୍ଧ 3, ଝାରମୁଣ୍ଡା 4, ପୁରୁଣାପାନି 5, ତାମାନେ ପୁରୁଣାପାନି ପରେ ଅଛେ ସୋନପୁର। ବୌଦ୍ଧ ଡିଷ୍ଟ୍ରିକ୍ଟରେ ବର୍ତ୍ତମାନ ପାଞ୍ଚଟା ଷ୍ଟେସନ ଅଛେ। ତାର ସୋନପୁର କେ ଦେଖମା ହେଲେ ସୋନପୁର 1, ନରସିଂହଗଡ଼ 2, ତାର ଝାରତରଭା 3, ବିଛୁପାଲି 4, ତାର ବଲାଙ୍ଗୀର କେ ପଲେଇମା ବେଲେ 5 ହେବା। ବିଛୁପାଲିଟା ହଉଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଯାଉଛେ, ହେଲା। ଯଦି ଆମେ ବୌଦ୍ଧରୁ ରାୟପୁର ଯିବାର କେ ଅଛେ ବୋଲେ, ପଲେଇମା ପହଲା ବୌଦ୍ଧରୁ ସୋନପୁର, ସୋନପୁରରୁ ବଲାଙ୍ଗୀର ଆସମା। ଡାଇରେକ୍ଟ ଟ୍ରେନ ନାଇଁ ନ ବୌଦ୍ଧରୁ ରାୟପୁର କେ। ବୋଲେ ବଲାଙ୍ଗୀରରେ ଅଲଗା ଟ୍ରେନ ଚେଞ୍ଜ ହେବାର ପଡ଼ବା। କି ଟିଟଲାଗଡ଼ କେ ଆମର ବୌଦ୍ଧରୁ ଡାଇରେକ୍ଟ ଟ୍ରେନ ନାଇଁ ନ। ବୋଲେ ବଲାଙ୍ଗୀର ଯେନ୍ ଜଙ୍କସନ ଅଛେ, ବଲାଙ୍ଗୀର ଜଙ୍କସନ ଇଆଡ଼କେ ଯିମା, ଏଟା ଆମର ବରଗଡ଼ ଲାଇନ, ଲୋସିଙ୍ଗା, ଲୋସିଙ୍ଗା, ଖଲିଆପାଲି, ଡୁଙ୍ଗରିପାଲି, ବରପାଲି, ଯେଟା ଆମର ବରଗଡ଼ ସମ୍ବଲପୁର ଆଡ଼କେ ଯାଇ ପାରମା, ହେଲା। ବୋଲେ ଆମର ବଲାଙ୍ଗୀର ଯଦି ଯିବାର ଅଛେ, ରାୟପୁର ଆଡ଼କେ ଯିମା ବୋଲେ, ବଲାଙ୍ଗୀର ଜଙ୍କସନ ଇଆଡ଼କେ ଯିମା, ଇଆଡ଼କେ ଯିମା ଦେଖିପାରୁଥିବେ ଦେଗାଁ ରୋଡ, ଦେଗାଁ ରୋଡ ସଇଁତଲା, ବଡ଼ମାଲ, ସିକେର, ସିକେରରୁ ଟିଟଲାଗଡ଼ ଜଙ୍କସନ, ଟିଟଲାଗଡ଼ ଜଙ୍କସନ ଦେଖିପାରୁଥିବେ, ଟିଟଲାଗଡ଼ ଜଙ୍କସନ ଯେନ୍ ଅଛେ, ଇଆଡ଼କେ ଯେ ଲାଇନଟି, ଆର୍ ଉପରେ ଯେ ଲାଇନ ଯାଇଛେ, ଇଆଡ଼କେ ଯିମା ବୋଲେ ସେଟା ଆମର ବିଶାଖାପାଟଣା ଲାଇନ ଏଟା। ଦେଖିପାରୁଥିବେ କେସିଙ୍ଗା, ଏଟା ତେଲ୍ ନଦୀ, ସୋନପୁର ଯେନ୍ ଯାଇଛେ, ଇ ତେଲ୍ ନଦୀ, ଏଟା ତେଲ୍ ନଦୀ, ଇ ତେଲ୍ ନଦୀଟା ଆମର ସୋନପୁରରେ ମିଶିଛେ। ରାମେଶ୍ୱରମ ଯେନ୍ ଅଛେ ଆମର, କହିଲି, ସେଟା ଇ ତେଲ୍ ନଦୀ, ହେଲା। କେସିଙ୍ଗାରୁ ଆଗକେ ଆମର କନ୍ଦେଲ ରୋଡ, ଉପରା ନର୍ଲା ରୋଡ, ଏଟା ଆମର ଲାଞ୍ଜିଗଡ଼ ରୋଡ ଦେଇକରି ସିଧା ଆମର, ଦେଖିପାରୁଥିବେ, ଏଟା ଆମର ରାୟଗଡ଼ା ଲାଇନ, ରାୟଗଡ଼ା ଆମର ବିଶାଖାପାଟଣା ଆଡ଼େ ଯାଇପାରବେ। ଏ ଲାଞ୍ଜିଗଡ଼ ରୋଡ ଯେନ୍ ଅଛେ ଦେଖିପାରୁଥିବେ, ଲାଞ୍ଜିଗଡ଼ ରୋଡ ନୁ ଇଆଡ଼କେ ଯିବେ ଆମର ଭବାନୀପାଟଣା, କଳାହାଣ୍ଡିର ହେଡକ୍ୱାର୍ଟର ନା ଭବାନୀପାଟଣା, ଭବାନୀପାଟଣା ଦେଖିପାରୁଥିବେ, ଭବାନୀପାଟଣା ଆଗକେ ଯିବେ ଜୁନାଗଡ଼ ରୋଡ, ଜୁନାଗଡ଼ରୁ ଆମର ମାଲକାନଗିରି, ଭଦ୍ରାଚଲମ ଆଡ଼କେ ଯିବେ, ନୂଆ ରେଲୱେ ଲାଇନ ହେବା ଏଟା। ଆମେ ଦେଖବାର ଅଛି ଟିଟଲାଗଡ଼ ଜଙ୍କସନ। ଟିଟଲାଗଡ଼ ଜଙ୍କସନରୁ ଆଗକେ ଆମେ ଦେଖିପାରୁଥିବେ ରହେନଭଟା, ରହେନଭଟା ନୁ ମୁରିବାହାଲ, ମୁରିବାହାଲ ନୁ କଣ୍ଟାବାଜି। ଟିଟଲାଗଡ଼ରୁ ଯେନ୍ ଆମର ହାବଡ଼ା ଇସ୍ପାତ ଏକ୍ସପ୍ରେସ ଯାଉଛେ, ଟିଟଲାଗଡ଼ ହାବଡ଼ା ଇସ୍ପାତ ଏକ୍ସପ୍ରେସ ଦିନେ ଯାଉଛେ ଟିଟଲାଗଡ଼ ନ, ଦିନେ ଯାଉଛେ କଣ୍ଟାବାଜି। ଏଇଟା ସେ କଣ୍ଟାବାଜି ହେଲା। କଣ୍ଟାବାଜିର MLA ବର୍ତ୍ତମାନ କିଏ ଅଛେ କମେଣ୍ଟ କରବେ। କଣ୍ଟାବାଜି ତୁରେକେଲା ରୋଡ, ତୁରେକେଲା ରୋଡ ପରେ ହରିଶଙ୍କର ରୋଡ, ହରିଶଙ୍କର ରୋଡ ପରେ ଅଛେ ଆଗକେ ଆମର ଲଖନା। ଏ ହରିଶଙ୍କର ରୋଡ ଅଛେ, ଏଟା ଆମର ହରିଶଙ୍କର ରୋଡ ଆମର ଖପରାଖୋଲ, ଖପରାଖୋଲ ହରିଶଙ୍କର ଆଗେ ଯାଇ ପାରବି। ପ୍ରାୟ ହରିଶଙ୍କର ରୋଡ ଆମର ଲାଠୋର। ହରିଶଙ୍କର ରୋଡ ନୁ ସିଧା ଆଗକେ ଆମର ଇନ ଅଛେ ଲଖନା, ଲଖନା ନୁ ଆଗକେ ଆମର ନୂଆପଡ଼ା ରୋଡ, ଏଟା ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ପଲେଇ ଆସିଲା। ନୂଆପଡ଼ା ରୋଡ ନୁ ଆଗକେ ଆମର ଇନ ଅଛେ ଖରିଆର ରୋଡ, ଖରିଆର ରୋଡ ନୁ ଦେବ ନଦୀଟେ ଯେନ୍ ଅଛେ, ନଦୀର ନାଁ ହଉଛେ ଜଙ୍ଗ ରିଭର, ଜଙ୍ଗ ନଦୀ। ଏଟା ଆମର ମହାନଦୀର ଗୋଟେ ଆମର ଟ୍ରିବ୍ୟୁଟାରୀଟେ। ତାପରେ ଆଗକେ ଆମର ଦେଖିପାରୁଥିବେ, ଖରିଆର ନୁ ଆଗକେ ଆମର ଦେଖିପାରୁଥିବେ କମାଖାନ, କମାଖାନ ଆଗକେ ଆମର ବାଗବାହାରା, ବାଗବାହାରା ଆଗକେ ଆମର ଭୀମଖୋଜ, ଭୀମଖୋଜ ଆଗକେ ଆମର ଏରନ୍ଦ, ଏରନ୍ଦରୁ ଆଗକେ ଆମର ମହାସମୁଦ, ମହାସମୁଦରୁ ଆଗକେ ଆମର ବେଲସନ୍ଦା, ବେଲସନ୍ଦାରେ ଅଛେ ଦେଖିପାରୁଥିବେ ଏ ନଦୀଟେ, ଏଟା କେନ୍ ନଦୀ କହୁଛେଁ, ଏଟା ଯେ ଏରଙ୍ଗ ମହାନଦୀ, ଗୋଟେ ଷ୍ଟେସନ ଦେଖିପାରୁଥିବେ ଏରଙ୍ଗ ମହାନଦୀ। ଆମର ଯେନ୍ ଯାଇଛେ ବୌଦ୍ଧ ଆଡ଼କେ, ସୋନପୁର, ବୌଦ୍ଧ ଆଡ଼କେ ଯେନ୍ ଯାଇଛେ, ସମ୍ବଲପୁର ଆଡ଼ୁ କରି ଯେନ୍ ଯାଇଛେ ମହାନଦୀଟା, ବୌଦ୍ଧ, ସୋନପୁର, ବିନକା, ସମ୍ବଲପୁର ଯେନ୍, ଇଟା ସେ ମହାନଦୀ। ଇ ମହାନଦୀଟା କିନ୍ଦରି କରି ସମ୍ବଲପୁର ଆଡ଼ୁ କରି ବୌଦ୍ଧ, ସୋନପୁର ଆଡ଼କେ ଯାଇଛେ। ହେଲା, ଇ ମହାନଦୀଟା ଫେର୍ ଆମର ଭିଡିଓ ଅଛେ, ମହାନଦୀ କେନ ବାହାରିଛେ, କେନ୍ କେନ୍ ଜିଲ୍ଲାରେ ଦେଇକରି ଯାଇଛେ, ଫୁଲ ଭିଡିଓ ଅଛେ ଆମର ଚ୍ୟାନେଲରେ, ଯାଇକରି ଦେଖିପାରବେ। ଇଟା ସେ ମହାନଦୀ, ଏରଙ୍ଗ ମହାନଦୀ ଦେଖିପାରୁଥିବେ। ଏରଙ୍ଗ ମହାନଦୀର ଆଗକେ ଆମର ଲଖଲି, ଲଖଲିର ଆଗକେ ଆମର ମନ୍ଦିର ହସୌଡ଼, ମନ୍ଦିର ହସୌଡ଼ରୁ ଇନ ଗୋଟେ ଷ୍ଟେସନ ଦେଖିପାରୁଥିବେ, ନୂଆ ରାୟପୁର, ନୂଆ ରାୟପୁର ଅଛେ। ଆର୍ ଇଆଡ଼େ ଯେନ୍ ରେଲ୍ ଲାଇନ୍ ଯାଇଛେ ଦେଖିପାରୁଥିବେ, ଇଟା ହେଇଛେ ଆମର ଜଗଦଲପୁର ଆଡ଼କେ ଯାଇଛେ ରେଲ୍ ଲାଇନଟା। କାମ ନାଇଁ ହବା କମ୍ପ୍ଲିଟ, ଜଗଦଲପୁର ଆଡ଼କେ ଯିବା ଏଟା। ଶିରିଡି ନୂଆ ରାୟପୁର ଦେଖିପାରୁଥିବେ, ଦେଖେଇ ଆଜ୍ଞା। ଅଭନପୁର, ଅଭନପୁର ନ କାମ ଚାଲିଛେ ଇଟା, ଦେଖିପାରୁଥିବେ। ଧାମତେରୀ, ଧାମତେରୀ ଡିଷ୍ଟ୍ରିକ୍ଟ ଇଟା ଆମର ବାହାରିଛେ ମହାନଦୀଟା। ଧାମତେରୀ ଏନ୍ତା ସିଧା ଆଗକେ ଆମର ଇଟା ଆମର ଜଗଦଲପୁର ଆଡ଼କେ ଯିବା। ଜଗଦଲପୁର ଆମର ଛତିଶଗଡ଼ରେ ଅଛେ, ଆମର କୋରାପୁଟ ଆଗକେ ଅଛେ। ହେଲା। ତାପରେ ଲଖଲି, ମନ୍ଦିର ହସୌଡ଼, ନୂଆ ରାୟପୁର ଗଲା। ତାପରେ ଇନ ଆରୁ ଷ୍ଟେସନ ମାନେ ନେନ, ଛୁଆ ଛୁଆ ଷ୍ଟେସନ ମାନେ ଏଟା ଅଛେ। ରାୟପୁର ଆରଭି ବ୍ଲକ ହଲ୍ଟ ଅଛେ। ଇଟା ସିଧା ଇଆଡୁ ଆମର ଇନ ଅଛେ ଆମର ରାୟପୁର ଜଙ୍କସନ। ଇଟା ଆମେ ଇଆଡୁ ଆସଲା ରାୟପୁର ଜଙ୍କସନକେ ଆଲା। ରାୟପୁର ଜଙ୍କସନ ଯେନ୍ ଅଛେ, ଇ ସିଧା ସିଧା ଯିମା ବୋଲେ ଆମର ଭିଲାଇ, ଦୁର୍ଗ, ଦୁର୍ଗ, ଇନ ଅଛେ ଦୁର୍ଗ, ଦେଖିପାରୁଥିବେ। ଭିଲାଇ ଡେଗଲା ବୋଲେ ଇନ ଅଛେ ଦୁର୍ଗ ଜଙ୍କସନ। ଦୁର୍ଗ ପୁରୀ ଆମର ଟ୍ରେନ ଚଲୁଛେ, ଇଟା ସେ ଦୁର୍ଗ। ଇ ଦୁର୍ଗ ନୁ ହେଇକରି ରାୟପୁର, ରାୟପୁର ନୁ ଟିଟଲାଗଡ଼, ଟିଟଲାଗଡ଼ ନୁ ସମ୍ବଲପୁର, ସିଧା ପୁରୀ ଅଛେ। ଦୁର୍ଗ ପୁରୀ ଯେନ୍ ଟ୍ରେନ ଚଲୁଛେ, ଇ ଷ୍ଟେସନ ନୁ, ଇଟା ସେ ଷ୍ଟେସନ, ଇନୁ ହିଁ ଷ୍ଟାର୍ଟ ହଉଛେ, ପୁରୀ ଲାଷ୍ଟ ହଉଛେ। ପୁରୀ ନୁ ଯେନ୍ ବାହାରୁଛେ, ପୁରୀ ନୁ ଦୁର୍ଗ ଆସୁଛେ। ଇଟା ପୁରୀ ଦୁର୍ଗ ଏକ୍ସପ୍ରେସ। ଇ ଦୁର୍ଗ ନୁ ବାହାରୁଛେ। ହେଲା, ଇ ସିଧା ଦୁର୍ଗ ଆଗକେ ମାନେ ରାଜନନ୍ଦଗାଁવ, ସେ ଡଙ୍ଗରଗଡ଼, ସେ ମୁମ୍ବାଇ ଆଡ଼କେ ଯିପାରମା, ନାଗପୁର, ମୁମ୍ବାଇ ଆଡ଼କେ ଯିମା ଏଟା। ରାୟପୁରରୁ ଫେର୍ ଇଆଡ଼କେ ଯିମା ବୋଲେ, ଇଟା ଆମର ବିଲାସପୁର ଆଡ଼କେ। ବହୁତ ଥର ମୁଇଁ ଦେଖେଇଛେଁ। ରାୟପୁର ଜଙ୍କସନ, ରାୟପୁର ଜଙ୍କସନରୁ ଇଆଡ଼କେ ଯେନ୍ ଗୁଟେ ରେଲ୍ ଲାଇନ୍ ଟେ ଯାଇବ ନୂଆ ରାୟପୁର ଇଆଡ଼କେ ଯେନ୍ କହିନି, ତା ମୁଇଁ ଦେଖଉଛେଁ, ଟିକେ ଦେଖୁନ୍। ଇଆଡ଼କେ ଧାମତରୀ ତ ଅଛେ, ଆର୍ ଇଆଡ଼କେ ଗୁଟେ, ଇଆଡ଼େ ଗୁଟେ ରେଲ୍ ଲାଇନ୍ ଅଛି, ଦେଖିବ ଦୁର୍ଗ ଜଙ୍କସନ ଇଆଡ଼େ ଗୁଟେ ଅଛେ, ଆର୍ ଇଆଡ଼େ ଗୁଟେ ଯେନ୍ ଅଛେ ଭିଲାଇ, ଇଆଡ଼େ ଗୁଟେ ପାୱାର ହାଉସ ଲେଖା ହେଇଛେ, ଇନ ଅଛେ, ସିଧା କେନ୍କେ ଯାଉଛେ ଦେଖୁନ୍, ଦେଖୁନ୍। ଇଟା ଆମର ଅନ୍ତାଗଡ଼ ତରକି, ଇଟା ଇ ରେଲ୍ ଲାଇନ୍ ଟା ଇଆଡ଼ୁ ଯାଇଛେ, ଇଟା ଆମର ଦେଖିପାରୁଥିବେ ଜଗଦଲପୁର। ଇଟା ଇ ରେଲ୍ ଲାଇନ୍ ଟା ଆମର ଜଗଦଲପୁର ଯାଇଛେ। ଜଗଦଲପୁର ନୁ ଇଆଡ଼କେ ଆଇବେ ବେଲେ, ଇଆ ଦେଖିପାରୁଥିବେ, ସିଧା ଆମର ଜୟପୁର, କୋରାପୁଟ, କୋରାପୁଟ ଲାଇନ୍ ଟା। କୋରାପୁଟ ନୁ ଆଗକେ ଆଇବେ, ଜଗଦଲପୁର ହାବଡ଼ା ଗୁଟେ ଟ୍ରେନ ଯାଉଛେ, ଜଗଦଲପୁର ରାଉରକେଲା ଗୁଟେ ଟ୍ରେନ ଯାଉଛେ, ଇଟା ସେ ଜଗଦଲପୁର। ଜଗଦଲପୁର ନୁ ଇଟା ଆମର କାମ ଚାଲିଛେ, ଇଟା ଦୂର ଆଡ଼କେ ଯିବାର ଲାଗି ରାୟପୁରକେ। ଜଗଦଲପୁର ନୁ ଆଉ ଗୁଟେ କଥା ଶୁନୁନ୍, ଜଗଦଲପୁର ଟା ଆମର ଛତିଶଗଡ଼ରେ ଯାଉଛେ, କିନ୍ତୁ ଜଗଦଲପୁରରୁ ଜଣେ ଯଦି ନିଜର ରାଜଧାନୀ ରାୟପୁରକେ ଯଦି ଯିବାରକେ ଚାହୁଁଛେ ବୋଲେ, ଜଗଦଲପୁର, ରାୟପୁର, ରାୟପୁର ନୁ କୋରାପୁଟ ଦେଇକରି ସିଧା ଆମର ଟିଟଲାଗଡ଼ ବାଟେ କରି ଯିବାକେ ପଡୁଛେ ରାୟପୁରକେ। ଇଆଡ଼େ ଗୁଟେ ଡାଇରେକ୍ଟ ଟ୍ରେନ ନାଇନ, ସେଥିରେ ଟ୍ରେନ ଲାଇନ ଚାଲିଛେ। ଛତିଶଗଡ଼ ନିଜର ରାଜ୍ୟର ଭିତରେ ଭିତରେ ଆସିପାରବେ। ଜଗଦଲପୁର ନୁ ସିଧା ସିଧା ଆମର ବାଟରେ ରାୟପୁରକେ ଆସିପାରବେ, ନିଜର ଷ୍ଟେଟ ଭିତରେ ଆସିପାରବେ। କିନ୍ତୁ ବର୍ତ୍ତମାନ ଟ୍ରେନ ଲାଇନ ଭିତରେ କାମ ପୁରା କମ୍ପ୍ଲିଟ ନାଇଁ ହେବା ଲାଗି ଆମର ଓଡ଼ିଶା ଦେଇକରି ଆସୁଛେ ଟ୍ରେନ ଲାଇନ ଟା। ଆମର ଜଗଦଲପୁର ନୁ ରାୟପୁରକେ ଯଦି ଆସବାରକେ, ନିଜର ରାଜଧାନୀକେ ଆସବାରେ ଚାହୁଁଛନ୍ ବୋଲେ, ହେଲା। ଦେଖିପାରିଲେ ଆମେ ବୌଦ୍ଧରୁ ସିଧା ଆମେ ରାୟପୁରକେ ଯେନ୍ କେନ୍ କେନ୍ ଷ୍ଟେସନ ଅଛେ ଆଉ କେନ୍ ଆଡୁ ଆସୁଛେ ଯେ ଦେଖିପାରିଲି, ହେଲା। ତାପରେ ଆମେ କେନ୍ କେନ୍ ଟ୍ରେନ ଚଲୁଛେ ବର୍ତ୍ତମାନ ବୌଦ୍ଧରୁ ଯଦି ରାୟପୁରକେ ଆସବାରକେ ଚାହୁଁଛେ ବୋଲେ କେନ୍ ଟ୍ରେନରେ ଆସିବେ ବୋଲେ ସୁବିଧା ହେବା, ତାମାନେ ଦେଖମା ଆମେ। ହ୍ୱାଇଟ୍ ଟ୍ରେନକେ ଯୋଉ ସେନ ଦେଖମା। ରେଲୱେ ମ୍ୟାପରେ ଇଟା ହଉଛେ, ରେଲୱେ ମ୍ୟାପରେ ଦେଖିପାରିଲେ, ସିଧା ଆମର ପୁରା ଫୁଲ କମ୍ପ୍ଲିଟ ଭିଡିଓ ଦେଖିପାରିଲେ। ରେଲୱେ ମ୍ୟାପରେ ବୌଦ୍ଧ ଷ୍ଟେସନ, ପୁରୁଣା କଟକରୁ ସିଧା ବଲାଙ୍ଗୀର, ବଲାଙ୍ଗୀର ଟିଟଲାଗଡ଼, ଟିଟଲାଗଡ଼ ଇଆଡ଼କେ ଯିମା ବୋଲେ ଆମର ରାୟପୁର, ଆର୍ ଟିଟଲାଗଡ଼ ଇଆଡ଼କେ ଯିମା ବୋଲେ ଇଟା ଆମର ବିଶାଖାପାଟଣା ଆଡ଼କେ ଆସିବା, ବିଜୟନଗରମ, ବିଜୟନଗରମ ଇଆଡ଼କେ ଆଇବା ବୋଲେ ଇନ ଅଛେ ଆମର ବିଶାଖାପାଟଣା, ହେଲା। ଏନ୍ତା ଧୀରେ ଧୀରେ ସବୁ ମ୍ୟାପ୍ ଆନମା, କେନ୍ କେନ୍ ଷ୍ଟେସନ ଅଛେ, କାଣା କାଣା କରା ଆଜି ଦେଖିପାରିଲେ, ବୌଦ୍ଧରୁ ରାୟପୁରକେ କେନ୍ କେନ୍ ଷ୍ଟେସନ ଅଛେ, ହେଲା। ତାହେଲେ ଦେଖମା ଆମେ ଏବେ ଟ୍ରେନରେ କେନ୍ କେନ୍ ଟ୍ରେନ ଯାଉଛେ ବୌଦ୍ଧରୁ ରାୟପୁରକେ, ଡାଇରେକ୍ଟ ଟ୍ରେନ ଯାଉଛେ କେଁ, ଚାଲୁନ୍ ଦେଖମା। ଆର୍ କେନ୍ତା କରି ଯାଇ ପାରବେ ରାୟପୁର ଯଦି ଯିବାରକେ ଚାହୁଁଛେ ବୋଲେ ବୌଦ୍ଧ ଡିଷ୍ଟ୍ରିକ୍ଟରୁ, ବୌଦ୍ଧ ଜିଲ୍ଲାରୁ, ଚାଲୁନ୍ ଦେଖମା। ଦେଖିପାରୁଥିବେ ଇଟା ଆମେ ଟ୍ରେନକେ ପଲେଇ ଆସଲା। ଟ୍ରେନରେ ପହଲା ମାରିଦେମା ଉପରେ, ବୌଦ୍ଧରୁ ରାୟପୁରକେ ପହଲା ମାରମା, ଡାଇରେକ୍ଟ ଟ୍ରେନ ଅଛେ କେଁ ପହଲା ଦେଖମା। ପହଲା ଦେଖିବେ ଇନ ବୌଦ୍ଧ ମାରମା, ବୌଦ୍ଧ ପଲେଇ ଆସଲା, ବୌଦ୍ଧରୁ ଇନ ମାରମା ପହଲା ରାୟପୁର। ରାୟପୁର ଜଙ୍କସନ ମାରମା, ଦେଖିପାରୁଥିବେ ନୋ ଟ୍ରେନ, ଡାଇରେକ୍ଟ ଟ୍ରେନ ନାଇନ, ଡାଇରେକ୍ଟ ଟ୍ରେନ ନାଇନ ଇଟା। ବୋଲେ କେନ୍ତାରେ ଆମେ ଯିମା? ତାପରେ ଆମେ ଗୋଟେ ଦେଖାଲି ମୁଇଁ ପୁରୁଣା କଟକ, ପୁରୁଣା କଟକରୁ ଅଛେ କେଁ ରାୟପୁରକେ? ନୋ ଟ୍ରେନ, ନାଇନ ଟ୍ରେନ। ବୋଲେ ପହଲା ଆମେ ଦେଖମା ବୌଦ୍ଧରୁ ରାୟପୁରକେ ରାୟପୁର ନାଇଁ, ଆମର ବଲାଙ୍ଗୀରକେ ଦେଖମା। ବୌଦ୍ଧରୁ ପହଲା ବଲାଙ୍ଗୀର ଦେଖମା ବୋଲେ କେନ୍ କେନ୍ ଟ୍ରେନ୍ କେତେ ଲେଟ୍ ଯାଉଛେ। ଏଟା ବହୁତ, ଏଟା ଆମର ଆଗରୁ ମୁଇଁ ଭିଡିଓ ମାନେ ଦେଇଥିଲି, ବୌଦ୍ଧରୁ ବଲାଙ୍ଗୀର କେନ୍ କେନ୍ ଟ୍ରେନ୍ ଯାଉଛେ, କାଣା କାଣା ଯାଉଛେ, ବହୁତ ଥର ମୁଇଁ କହିଛେ। ବୋଲେ ଇହାଦେ ଦେଖମା, ଟାଇମ୍ ଟେବୁଲ ପୁରା ଦେଖି ଦଉନ୍। ବୌଦ୍ଧରୁ ଛାଡୁଛେ 7 ବଜେ, ଏଟା ଆମର ଭୁବନେଶ୍ୱର ନ୍ୟୁ ଏକ୍ସପ୍ରେସ ଯେନ୍ ଏଟା, ସୋମବାରକେ ସୋମବାର ଯାଉଛେ। 7 ବଜେ ଛାଡ଼ବା ବେଲେ ବଲାଙ୍ଗୀର ପହଞ୍ଚିବା 9:35କେ, 9:30କେ ବଲାଙ୍ଗୀର ପହଞ୍ଚି। ତାପରେ ଯେନ୍ ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ, ଏଟା ଯେନ୍ ଭୁବନେଶ୍ୱର ଯାଉଛେ, ଏଟା ଡେଲି ଟ୍ରେନ୍, ବୌଦ୍ଧରୁ ବାହାରୁଛେ 12 ବଜେ, ଏଟା ବଲାଙ୍ଗୀର ପହଞ୍ଚିବା 2:25କେ। ତାପରେ ଆଉ ଗୁଟେ ଅଛେ ବୌଦ୍ଧ ସମ୍ବଲପୁର ଏକ୍ସପ୍ରେସ, ଏଟା ହଉଛେ ମଙ୍ଗଳବାରକେ ମଙ୍ଗଳବାର 12:15କେ ବୌଦ୍ଧରୁ ବାହାରବା ବେଲେ 3 ବଜେ ବଲାଙ୍ଗୀରରେ ପହଞ୍ଚିବା। ତାପରେ ଆଉ ଗୁଟେ ଯାଉଛେ ଦୁଇଟା ଟ୍ରେନ୍ ପ୍ୟାସେଞ୍ଜର, ଏଟା ପୁରୁଣା କଟକରୁ ବାହାରୁଛେ ଟ୍ରେନଟା 1:38କେ, ଏ ଡେଲି ଟ୍ରେନ୍ ଏଟା। ପୁରୁଣା କଟକ ଯେନ୍ 1:38 ବାହାରୁଛେ, ଏଟା ବଲାଙ୍ଗୀରରେ ପହଞ୍ଚୁଛେ 4:30କେ। ଆଉ ଗୁଟେ ବାହାରୁଛେ 9:50 PM ରାତି ଏଟା ବାହାରୁଛେ, ଏଟା ଆମର ରାତି 11:55କେ ପହଞ୍ଚୁଛେ ବଲାଙ୍ଗୀରକେ। ବୋଲେ ଆମେ ଯଦି ଯିବାର ଅଛେ ରାୟପୁର, ବୋଲେ କେନ୍ତା କରି ଯିମା, ଚାଲୁନ୍ ଦେଖମା। ବୋଲେ ବଲାଙ୍ଗୀରରୁ ଦେଖମା ବୋଲେ ରାୟପୁର କେନ୍ କେନ୍ ଟ୍ରେନ୍ ଯାଉଛେ। ବୌଦ୍ଧରୁ ଯଦି ଆମା ହେଲେ ବଲାଙ୍ଗୀର ଟିଟିଲାଗଡ଼ ଆମା ବୋଲେ ବୌଦ୍ଧରୁ ଟିଟିଲାଗଡ଼ ବି ଡାଇରେକ୍ଟ ଟ୍ରେନ୍ ନେନ, ବୌଦ୍ଧରୁ ଟିଟିଲାଗଡ଼ ମାନେ ନୋ ଡାଇରେକ୍ଟ ଟ୍ରେନ୍। ବୋଲେ ବୌଦ୍ଧରୁ ଯେନ୍ତା କଲେ ଆମର ବଲାଙ୍ଗୀର ଆସବାର ପଡବା। ବଲାଙ୍ଗୀର ତ ଦେଖିଲେ ଟାଇମ୍ ଟେବୁଲ, ବୋଲେ ବଲାଙ୍ଗୀରରୁ ଦେଖମା ଆମେ ରାୟପୁରକେ କେନ୍ କେନ୍ ଟ୍ରେନ୍ ଯାଉଛେ। ଦେଖି ପାରୁଥିବେ ବଲାଙ୍ଗୀରରୁ ଯେନ୍ କେନ୍ କେନ୍ ଟ୍ରେନ୍ ଯାଉଛେ, ଅହମ୍ମଦାବାଦ ସୁପରଫାଷ୍ଟ ଏକ୍ସପ୍ରେସ ଯାଉଛେ ଏଟା, ରାତି 3:45କେ ଯାଉଛେ ଏଟା, ଏଟା ଯାଉଛେ ଗୁରୁବାରକେ ଗୁରୁବାର। ରାତିକା କେନ୍ସି ଟ୍ରେନ୍ ଯଦି, ଦେନ୍ ରାତି ଯେନ୍ ଆସୁଛେ ଆମର ପୁରୁଣା କଟକ ପ୍ୟାସେଞ୍ଜରରେ, ସେ ଟ୍ରେନ୍ରେ ଆସିବେ ବୋଲେ ଇ ଟ୍ରେନ୍ରେ ଯାଇ ପାରବେ। ଇଟା ଭିନ୍ନ ଫେର୍ ଗୁରୁବାର ଗୁରୁବାର ଯାଉଛେ, ଏଟା ଡେଲି ଟ୍ରେନ୍ ନୁହେସେ। ତାର ଆଉ ଗୁଟେ ଟ୍ରେନ୍ ଯେନ୍ ଅଛେ ଗାନ୍ଧୀଧାମ ୱିଲି ସୁପରଫାଷ୍ଟ, ଇଟା ଅଛେ ଆମର ମଙ୍ଗଳବାର ମଙ୍ଗଳବାର 3:45କେ ବଲାଙ୍ଗୀର ଛାଡ଼ବା। ତାର ସୁରତ ପୁରୀ ଅଛେ, ଇଟା ଯାଉଛେ ସୋମବାରକେ ସୋମବାର। ପୁରୀ ଦୁର୍ଗ ଏକ୍ସପ୍ରେସ ଯେନ୍ ଅଛେ, 4:30କେ ଇଟା ବଲାଙ୍ଗୀରରୁ 10:30କେ ପହଞ୍ଚବା ରାୟପୁରକେ। ତାର ମୁମ୍ବାଇ LTT, ଇଟା ଯାଉଛେ ଆମର ବୁଧବାରକେ ବୁଧବାର 7 ବଜେ, ସକାଲେ 7 ବଜେ ଇଟା ବଲାଙ୍ଗୀରରୁ ଛାଡ଼ବା ବୋଲେ ଇଟା ପହଞ୍ଚବା 12:30କେ ରାୟପୁରକେ। ତାର ପୁରୀରୁ ଆଜମେର ସୁପରଫାଷ୍ଟ ଏକ୍ସପ୍ରେସ, ଇଟା ସକାଲେ 7 ବଜେ ଅଛେ, ଇଟା ଯାଉଛେ 2 ଦିନ ଯାଉଛେ ସାପ୍ତାହିକ, କେବେ କେବେ ଯାଉଛେ ଦେଖ, ମଙ୍ଗଳବାର ଆରୁ ଶୁକ୍ରବାର ଯାଉଛେ। ତାପରେ ଆଉ ଗୁଟେ ହଉଛେ ସାଇନଗର ଶିରିଡି ରୁଇଲି ସୁପରଫାଷ୍ଟ, ଇଟା ଶନିବାରକେ ଶନିବାର ଯାଉଛେ ଇ ଟ୍ରେନଟା। ତ ଦେଖି ପାରିଲେ ବଲାଙ୍ଗୀରରୁ ରାୟପୁରକେ ଇ ଟ୍ରେନ ମାନେ ଯାଉଛେ। ବୋଲେ ଆମର ଯେନ୍ ବୌଦ୍ଧରୁ ଟ୍ରେନ ଯେନ୍ ଆଉଛେ ବଲାଙ୍ଗୀର ତକ୍, ସବୁ ଇଟା ବେଲାକେ ସବୁ ବାହାରୁଛେ ବୌଦ୍ଧରୁ, 3-4 ବଜେ ଏଟା ବେଲବୁଡ଼ାକେ ଯାକ ପହଞ୍ଚୁଛେ ବଲାଙ୍ଗୀରକେ। ବୋଲେ ଇ ଟ୍ରେନ ଆମର ସବୁ କ୍ୟାନସେଲ। ବୋଲେ କେନ୍ତା ହେଲା, ଆମେ ଇ ଟ୍ରେନ ସୁବିଧା ନାଇଁ ହୁଏ ଆମକୁ, ହେଲା। ବୋଲେ ଏ ସବୁ ସକାଲୁ ସକାଲୁ ଯାଉଛେ ଇ ଟ୍ରେନ ମାନେ। ଆମର ବୌଦ୍ଧରୁ ତ ସବୁ ଟ୍ରେନ ମାନେ ବାହାରୁଛେ, ବେଲାକେ ବାହାରୁଛେ, ପଲେଇ ଯାଉଛେ ଟ୍ରେନ। ତାପରେ ଦେଖମା ଆମେ ବଲାଙ୍ଗୀରରୁ ଟିଟିଲାଗଡ଼ ଦେଖମା, ଟିଟିଲାଗଡ଼ନୁ ରାୟପୁର ଦେଖେମା। ବଲାଙ୍ଗୀରରୁ ଟିଟିଲାଗଡ଼ ଦେଖମା ବୋଲେ ଦେଖି ପାରୁଥିବେ, ସବୁଦିନ ଆମେ ମାରମା। ଦେଖି ପାରୁଥିବେ LP Dhanbad, ଆଲାପୁଜା ଏକ୍ସପ୍ରେସ ଯେନ୍ ଯାଉଛେ 12:30 ବଲାଙ୍ଗୀରରୁ ଟିଟିଲାଗଡ଼କେ ପହଞ୍ଚିବେ 1:25କେ। ଘଣ୍ଟେ ରାସ୍ତା ବଲାଙ୍ଗୀରରୁ ଟିଟିଲାଗଡ଼କେ। ତାପରେ ଯାଉଛେ ଯଶବନ୍ତ ହୁଗଲି ଏକ୍ସପ୍ରେସ। ଆର୍ ଯେନ୍ମାନେ ବୌଦ୍ଧରୁ ଯଦି ରାୟପୁର ଯିବାର୍ କେ ଚାହିଁବେ ବୋଲେ, ଆମର ପୁରୁଣା କଟକ ଯେନ୍ ନାଇଁ ଆସୁଛେ ଟ୍ରେନ, ପ୍ୟାସେଞ୍ଜର ଟ୍ରେନ, ସେ ଟ୍ରେନ ଯଦି ଆସିବେ ବୋଲେ, ଏଟା ରାତିକା 10 ବଜେ ପହଞ୍ଚିବେ, ଆର୍ 12:30କେ ବଲାଙ୍ଗୀର ଟିଟିଲାଗଡ଼ ପଲେଇ ଯିବେ, ଟିଟିଲାଗଡ଼ ଅଲଗା ଗୁଟେ ଟ୍ରେନ ଚେଞ୍ଜ ହେଇକରି ରାୟପୁରକେ ଯାଇ ପାରବେ। ହେଲା, ମୁଇଁ ଯାହା ଦେଖଉଛେଁ ଦେଖୁନ୍, ପହଲା ବଲାଙ୍ଗୀରରୁ ଟିଟିଲାଗଡ଼କେ ଏଟା ଡେଲି ଟ୍ରେନ 12:30କେ ଯାଉଛେ, ଏଟା 1:25କେ ଟିଟିଲାଗଡ଼କେ ପହଞ୍ଚୁଛେ। ତାର ଯଶୋବନ୍ତପୁର ଏଟା ଯାଉଛେ ହୁଗଲି ଏକ୍ସପ୍ରେସ, ଏଟା ଶୁକ୍ରବାରକେ ଶୁକ୍ରବାର ଯାଉଛେ 1:15କେ। ଇ ଟ୍ରେନ ସବୁ ସୁବିଧା ନାଇଁ, ରାତି ଟ୍ରେନ ମାନେ ଏଟା। ତାପରେ ଆମେ ଦେଖମା ଡେଲି ଟ୍ରେନ। ଡେଲି ମାନେ ସକାଲେ ଯେନ୍ ଯାଉଛେ ଏଟା 4:20 ଯାଉଛେ ପୁରୀ ଦୁର୍ଗ ଏକ୍ସପ୍ରେସ, ରାୟପୁରକେ ଏଟା ଡାଇରେକ୍ଟ ଯିବା ଇ ଟ୍ରେନଟା। କିନ୍ତୁ ଏଟା 4:20କେ ବଲାଙ୍ଗୀରରୁ ଛାଡୁଛେ ସକାଲ ବେଲିଟା। ଆମେ ରାତି ଟ୍ରେନ ଦେଖମା, ବେରବୁଡ଼ା ଆଡ଼େ ଦେଖମା। ବେରବୁଡ଼ା ଆଡ଼େ ଦେଖମା ବୋଲେ ଦେଖିପାରୁଥିବେ ଏର୍ନାକୁଲମ ଜଙ୍କସନ ଏକ୍ସପ୍ରେସ, ଏଟା ଯାଉଛେ 12:30କେ। ଇ ଟ୍ରେନରେ ବି ଯାଇ ପାରବେ ଟିଟିଲାଗଡ଼ ତକ୍। ହେଲା, ଏଟା ଆମର ଏର୍ନାକୁଲମ ଯାଉଛେ, ଏଟା କେରଳ ଯାଉଛେ। ଏଟା ଆମର 12:48କେ ଯଦି ଛାଡ଼ବା ହେଲେ ବଲାଙ୍ଗୀର 1:50କେ ଟିଟିଲାଗଡ଼ ପହଞ୍ଚିବା। ତାପରେ ବିଲାସପୁର ଟିଟିଲାଗଡ଼ ପ୍ୟାସେଞ୍ଜର ଯାଉଛେ 4:30କେ, ବଲାଙ୍ଗୀରରୁ ଛାଡ଼ବା ବେଲେ ଟିଟିଲାଗଡ଼ 7 ବଜେ ପହଞ୍ଚିବା। ଏ ଦୁଇଟା ଡେଲି ଟ୍ରେନ। ତାପରେ ଇସ୍ପାତ ଏକ୍ସପ୍ରେସ, ଏ ଦୁଇଟା ସମାନଟା। ବୋଲେ ଇ ଟ୍ରେନଟା 6:05କେ ବଲାଙ୍ଗୀରରୁ ଛାଡ଼ବା ବୋଲେ 7:45କେ ଟିଟିଲାଗଡ଼ ପହଞ୍ଚିବା। ଇ ଟ୍ରେନଟା ଏବେ ବର୍ତ୍ତମାନ ଲେଟ୍ରେ ଚଲୁଛେ। ହେଲା, ତାପରେ ଆଉ ଗୁଟେ ଅଛେ ଜଗଦଲପୁର ହାବଡ଼ା, ମୁଇଁ କହିଥିଲି ଜଗଦଲପୁର ହାବଡ଼ା, ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ, ଏଟା 10:30କେ ବଲାଙ୍ଗୀର ଛାଡ଼ବା ବୋଲେ 11:40କେ ରାତିକା ପହଞ୍ଚବା ଟିଲା ଓକେ, ହେଲା। ବୋଲେ ଆମକୁ ସୁବିଧା ହେବା ଜଗଦଲପୁର ଇସ୍ପାତ, ଆଉ ଗୁଟେ ହଉଛେ ଆମର ବିଲାସପୁର ଟିଟଲାଗଡ଼ ପ୍ୟାସେଞ୍ଜର, ଆଉ ଗୁଟେ ଏଇଟା ଅଛେ ଇନ କେତେଟା, ଚାରଟା ଟ୍ରେନ୍ ଅଛେ, ଚାରଟା ଟ୍ରେନ୍, ଇ ଟ୍ରେନ୍ ମାନେ ସୁବିଧା ହେବା ଯଦି ବୌଦ୍ଧରୁ ରାୟପୁରକେ ଯଦି ଯିବାର୍କେ ଅଛେ ବୋଲେ। ତାପରେ ଦେଖମା, ଟିଟଲାଗଡ଼କେ ପହଞ୍ଚି ଯିବେ, ଏଟା ବେଲବଡ଼ାକେ 7-8 ବଜେ ତକ୍ ଆମର ଟିଟଲାଗଡ଼ ପହଞ୍ଚିବେ। ତାରପରେ ଟିଟଲାଗଡ଼ ରାୟପୁରକେ ଯଦି ଯିବାର ଅଛି, କେନ୍ କେନ୍ ଟ୍ରେନ୍ ଅଛି ରାତିକା, ତା ସୁବିଧା ହେବା ଦେଖୁନ୍। ଟିଟଲାଗଡ଼ ରାୟପୁର ଦେଖମା ବୋଲେ, ଦେଖିପାରୁଥିବେ, ରାତିକା 2:30 ବଜେ ଅଛି। ରାତିଟା ଆମର ସିଧା ପଲେଇ ଆସବେ ବୌଦ୍ଧରୁ ବଲାଙ୍ଗୀର ତକ୍ ଟ୍ରେନ୍, ଯେନ୍ ବି ଟ୍ରେନ୍ ଆସୁଛେ, ତା ପଲେଇ ଆସବେ ବଲାଙ୍ଗୀର ତକ୍। ବଲାଙ୍ଗୀର ଯେନ୍ 6-7 ବଜେ ଯେନ୍ ଟ୍ରେନ୍ ଅଛେ, 5-6 ବଜେ ବେଲବଡ଼ାକେ, ସେ ଟ୍ରେନ୍ ଟିଟଲାଗଡ଼କେ ପଲେଇ ଆସବେ। ଟିଟଲାଗଡ଼କେ ପହଞ୍ଚିଯିବେ 8-9 ବଜେ। ତାରପରେ ଅଛେ ଯେନ୍ ଟ୍ରେନ୍ ଅଛେ, ଫାର୍ଷ୍ଟ ଟ୍ରେନ୍ ଅଛେ ରାତିର୍ 2:30 ବଜେ, କୋରବା ଏକ୍ସପ୍ରେସ ଅଛେ। ଟିଟଲାଗଡ଼ ଟାକବା ପଡ଼ବା, 4-5 ଘଣ୍ଟା ଟାକବା ପଡ଼ବା। ଟିଟଲାଗଡ଼ରେ ଅଛେ 2:30 ବଜେ ଏଟା କୋରବା ଏକ୍ସପ୍ରେସ, ଏ ଡେଲି ଟ୍ରେନ୍ ଏଟା ରାୟପୁର ପହଞ୍ଚବା ସକାଳେ 7 ବଜେ। ତାପରେ ଜୁନାଗଡ଼ ରୋଡ ରାୟପୁର ପ୍ୟାସେଞ୍ଜର ଏଟା 4:30କେ ଅଛେ ସକାଲୁ, ଟିଟଲାଗଡ଼ନୁ 10:05କେ ଏଟା ପହଞ୍ଚାବା ରାୟପୁରକେ। ତାର ଅହମ୍ମଦାବାଦ ସୁପରଫାଷ୍ଟ ଏକ୍ସପ୍ରେସ ଅଛେ ଏଟା, ତାର ହଉଛେ ଆମର ଗୁରୁବାରକେ ଗୁରୁବାର 5:05 ଅଛେ। ତାର ଅହମ୍ମଦାବାଦ ସୁପରଫାଷ୍ଟ ଏଟା ହଉଛେ ଆମର ରବିବାର ଅଛେ, ବୁଧବାର ଅଛେ, ଶୁକ୍ରବାର, ସୋମବାର 4 ଦିନ ଅଛେ। ହେଲା, ଏଟା ଆମର ଡେଲି, ଏଟା ଆମର ଡୁବିଲି ବୋଇଲେ, ତାର ଡେଲି ଟ୍ରେନ୍ ଆମେ ଦେଖମା ବୋଇଲେ ପୁରୀ ଦୁର୍ଗ। ପୁରୀ ଦୁର୍ଗ ଏକ୍ସପ୍ରେସ ଏଟା 5:50କେ ଅଛେ ଟିଟଲାଗଡ଼ନୁ। ହେଲା, ଆମେ ତ ରାତିନୁ ଆଇଯିମା, ଟିଟଲାଗଡ଼ ଥିମା ବେଲବଡ଼ାକେ, ବୋଇଲେ ବେଲବଡ଼ାରେ କେନ୍ କେନ୍ ଟ୍ରେନ୍ ଦଉଛେ ଦେଖୁଁ ପହେଲା। ଦେଖିପାରୁଥିବେ, ବେଲବଡ଼ାକେ ଯଦି ଯିମା ବୋଇଲେ ରାତି ଏଟା ଆମର ଦୁର୍ଗ ଏକ୍ସପ୍ରେସ ଦଉଛେ 11:30କେ, 11:30କେ ଯେନ୍ ଦଉଛେ ଦୁର୍ଗ ଏକ୍ସପ୍ରେସ, ଇ ଟ୍ରେନ୍ ପୁରା ବେଷ୍ଟ ହେବା ମୋର୍ ଲାଗି, ସମକର୍ ଲାଗି ସୁବିଧା ହେବା, ବେଷ୍ଟ ଟ୍ରେନ୍। ଏଟା ବି ଡେଲି ଟ୍ରେନ୍ ଦଉଛେ, ଡେଲି ଟ୍ରେନ୍ ଦଉଛେ 11:30କେ, ଟିଟଲାଗଡ଼ ବସବେ ବୋଇଲେ 4:30କେ ରାୟପୁରକେ ପହଞ୍ଚି ପାରବେ। ଜେନେରାଲ କାଟବେ ବୋଇଲେ 80 ଟଙ୍କାରେ ଯାଇ ପାରବେ, ଡେଲି ଟ୍ରେନ୍ ଏଟା। ତାର ଆଉ ଯିବାର୍କେ ଚାହୁଁଛେ ବୋଇଲେ 7:50କେ ଟିଟଲାଗଡ଼ ରାୟପୁର ପ୍ୟାସେଞ୍ଜର ଦଉଛେ, ଏଟା ଲୋକାଲରେ 50 ଟଙ୍କା ହେଲା। ଏଟା ଆମର ରାତି 1 ବଜେ ପହଞ୍ଚାବା ରାୟପୁରକେ। ତାପରେ ତାର ଆଗରୁ ଯଦି ଯିବାର୍କେ, ଏଟା ଦୁର୍ଗ ବନ୍ଦେ ଭାରତ, ଏଟା ବେଲବଡ଼ା 7:10କେ। ଆର୍ ଫେର୍ ବେଲାକେ ଫେର୍ ଦେଖି ପାରୁଥିବେ ସମତା ଏକ୍ସପ୍ରେସ ଅଛେ। ବୋଇଲେ ଆମେ ପହେଲା ବଲାଙ୍ଗୀର ଯେତେ ଜଲଦି ପହଞ୍ଚି ପାରମା, ବଲାଙ୍ଗୀର ପରେ ଟିଟଲାଗଡ଼କେ ଯେତେ ଜଲଦି ପହଞ୍ଚି ପାରମା, ସେତେ ଜଲଦି ଆମକୁ ଭଲ୍ ହେଲା, ଆମକୁ ସୁବିଧା ହେବା। ସବୁଠୁ ସୁବିଧା ଟ୍ରେନ୍ ହେଲା, ଯଦି ରାୟପୁର ଯିବାର ଅଛେ, ଆମର ବୌଦ୍ଧରୁ ଯଦି ରାୟପୁର ଯିବାର୍କେ ଚାହୁଁଛେ ବୋଇଲେ, ବୌଦ୍ଧ ଆଡ଼ର, ବୌଦ୍ଧ ସୋନପୁର ଆଡ଼ର ଯେନ୍ ମାନେ ବି ଆସୁଛନ୍, ଇ ଟ୍ରେନ୍ ପୁରା ସୁବିଧା ହେବା ଦୁର୍ଗ ଏକ୍ସପ୍ରେସ। କେନ୍ତା ବୋଇଲେ, ବୌଦ୍ଧରୁ ଯେନ୍ ବି ଟ୍ରେନ୍ ବାହାରୁଛେ, ବେଲା ବାହାରୁଛେ, ଧରି ଦିନ ଗୁଟେ ଟ୍ରେନ୍ ବାହାରୁଛେ ଆମର ବୌଦ୍ଧରୁ ବଲାଙ୍ଗୀର। ଆମର ଟ୍ରେନ୍ ତ ଅଛେ ଟିଟଲାଗଡ଼ନୁ ରାୟପୁରକେ ରାତି 11:30କେ। ବୋଇଲେ ବୌଦ୍ଧରୁ ଯେନ୍ ଟ୍ରେନ୍ ଆସୁଛେ, ଦେଖି ପାରୁଥିବେ, ଏଇ ଯେନ୍ ଟ୍ରେନ୍ ଆସୁଛେ, ପୁନା କଟକ ବଲାଙ୍ଗୀର ପ୍ୟାସେଞ୍ଜର ଟ୍ରେନ୍, ଏଟା 1:38କେ ବାହାରୁଛେ ବୌଦ୍ଧରୁ, 4:30କେ ବଲାଙ୍ଗୀର ପହଞ୍ଚୁଛେ। ଆଉ ଗୁଟେ ଟ୍ରେନ୍ ଅଛେ 9:50କେ ଏଟା, ଇ ଟ୍ରେନ୍ରେ ଗଲେ ସୁବିଧା ନାଇଁ ହୁଏ, ଇ ଟ୍ରେନ୍ରେ ଗଲେ ଫେଲ୍ ହେଇଯିବା, ସାରା ଟ୍ରେନ୍ ଫେଲ୍ ହେଇଯିବା। ଯଦି ଯିବେ ତ ଇ ଟ୍ରେନ୍ରେ ଯିବେ ବୋଇଲେ ସୁବିଧା ହେବା। ପୁନା କଟକ ବଲାଙ୍ଗୀର ପ୍ୟାସେଞ୍ଜର ଯେନ୍ ଅଛେ 1:38କେ, ଏଟା ହଉଛେ ବୌଦ୍ଧ ଛାଡ଼ବା ବୋଇଲେ 4:30କେ ଏଟା ବଲାଙ୍ଗୀର ପହଞ୍ଚୁଛେ। ତାର ଆଗରୁ ଯଦି ଆସିବେ ବୋଇଲେ ବଲାଙ୍ଗୀର ଇଣ୍ଟରସିଟି ଏକ୍ସପ୍ରେସ 12 ବଜେ ଆସିବେ ବୋଇଲେ 2:25କେ ଏଟା ପହଞ୍ଚିଯିବେ ବଲାଙ୍ଗୀର ଦିକେ। ହେଲା, ବଲାଙ୍ଗୀରରେ ପହଞ୍ଚିଲା ପରେ ତାପରେ ଆମର ଟିଟଲାଗଡ଼ ଯିବେ ବୋଇଲେ ବେଲବଡ଼ାକେ କେନ୍ ଟ୍ରେନ୍ ଅଛେ ଦେଖିବେ, 4:30କେ ଦେଖିବ ବିଲାସପୁର ଟିଟଲାଗଡ଼ ପ୍ୟାସେଞ୍ଜର ଅଛେ, ହେଲା, ତାରପରେ ଅଛେ ଟିଟଲାଗଡ଼ ଇସ୍ପାତ ଏକ୍ସପ୍ରେସ, ତାରପରେ ଅଛେ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ। ଇ ତିନି ଭିତରୁ ଯେନ୍ ଟ୍ରେନ୍ରେ ଯିବେ ସୁବିଧା ହେବା, ହେଲା। ତାରପରେ ଟିଟଲାଗଡ଼ନୁ ସିଧା ଆମର ରାୟପୁରକେ ଯଦି ଯିବେ ବୋଇଲେ ଦେଖିପାରୁଥିବେ ଦୁର୍ଗ ଏକ୍ସପ୍ରେସ, ଦୁର୍ଗ ଏକ୍ସପ୍ରେସ 11:30କେ ଏଟା ଅଛେ ଆମର ଟିଟଲାଗଡ଼ନୁ ରାୟପୁରକେ ପହଞ୍ଚିଯିବେ 4:30କେ ସକାଲେ। ତ ଏଟା କିଛି ଦେଖିପାରିଲେ, ବୌଦ୍ଧନୁ ରାୟପୁରକେ ଯିବାର ଲାଗି ହେଲେ କେନ୍ ଟ୍ରେନ୍ରେ ଯିବେ ଯେ ଦେଖିପାରିଲେ, ଟାଇମ୍ ଟେବୁଲ ଦେଖିପାରିଲେ, ଆରୁ ଆମର ରେଲୱେ ମ୍ୟାପ୍ରେ ଦେଖିପାରିଲେ। ତ ଏନ୍ତା କିଛି ଭିଡିଓ ଅଛେ ଆଜିର ଭିଡିଓ। ଯଦି ଭିଡିଓ ଭଲ ହେଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.